ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଅହଲ୍ୟା ଆପଣମାନକେ ସ୍ୱାଗତ କରୁଛେଁ ଇ ନୂତନ ସକାଲର ନୂତନ ଭିଡିଓକୁ ଆପଣମାନକୁ ସ୍ୱାଗତ। ଆଉ ହେଇଗଲାନ 8 ଟାଇମ୍, ଆରୁ ଆପଣମାନେ ଦେଖିକିନା ଜାଣିପାରୁଥିବେ ମୁଇଁ କେନ ଅଛେଁ। ଦେଖ, କପା ଆଟେ ଅଛେଁ, ଇଟା ହେଲା ଆମର୍ କପା। ଆଉ ଝାର୍ ବେଶୀ ହେଇଛେ, ଲୁଟା କହିସୁଁ ଆମର୍ କଳାହାଣ୍ଡିଆ ଭାଷା, ଲୁଟା କହିସୁଁ। ଦେଖ, ହେନ୍ତା ଲୁଟା ବେଶୀ ହେଇଛେ। ଇଟା ହେଲା କପା ଆଟ୍। ଆଉ କେନ୍ତା ଦେଖୁନ୍, ଗଛ୍ ମାନେ କେନ୍ତା ବଢ଼ିଆ ହେଇଛେ, ପୁରା ଛନଛନିଆ ହେଇଯାଇଛେ। ଚାଷୀର୍ ପୁରା ମନ୍ ଖୁସ୍, ପୁରା ଦିଲ୍ ଖୁସ୍ ହେଇଯାଉଛେ। ତ ଦେଖିପାରୁଥିବେ। ଆଉ ଆଗ୍କେ ଟିକେ ଯିବି ବଏଲେ ନାଇଁ କେଁ, ମୋକେ ଦେଖା ବି ନାଇଁ ପ। ହେନ୍ତା କପା ହେଇଯାଇଛେ, ପୁରା ମୁଡ଼େ ମୁଡ଼େ ହେଇଯାଇଛେ। ଦେଖିପାରୁଥିବେ, ମୋର୍ ମୁଡ଼େ ଡେଙ୍ଗ୍ ହେଇଯିବା ଏବେ। ଦେଖୁନ୍, କପା ଦେଖୁନ୍, ମତେ ଜିତିଗଲାନେ, ତାର୍ ମାନେ ମୁଇଁ 5 ଫୁଟ୍ ଅଛେ, 6 ଫୁଟ୍ ହେଇଗଲାନେ। ଠିକ୍ ଅଛି।